ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଜୁହାର। ପହଲା ମୁଖିଆ ଖବର। ସ୍କୁଲ ବଢ଼ା ବହିଥି ଭୁଲ ଘଟଣା ଲାଗି ଗଠିତ ଉଚ୍ଚସ୍ତରୀୟ କମିଟି ରାଜ୍ୟ ସରକାରକୁ ଦେଲେ ତଦନ୍ତ ରିପୋର୍ଟ। କମିଟିର ସୁପାରିଶ ଆଧାରଥି କାର୍ଯ୍ୟାନୁଷ୍ଠାନ ଲାଗି ଦେଲେ ନିର୍ଦ୍ଦେଶ। ଭୁବନେଶ୍ୱର ଲୋକସେବା ଭବନନୁ 2023 ଆଉ 2024 ବଛର ଲାଗି ରାଜ୍ୟ ଚଳଚ୍ଚିତ୍ର ପୁରସ୍କାର ଦଉଛନ୍ ମୁଖ୍ୟମନ୍ତ୍ରୀ। ବିଶ୍ୱ ନିଶା ସମସ୍ୟା, ନୂଆ ଆହ୍ୱାନ ଆଉ ନବସୃଜନଥି ସମାଧାନ ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ଅନ୍ତର୍ଜାତୀୟ ଅବୈଧ ନିଶା ଦ୍ରବ୍ୟ କାରବାର ବିରୋଧୀ ଦିବସ। ଆଉର ସାରା ଦେଶେ ଆଏଜ୍ ପାଲନ କରାଯାଉଛେ ଆସୁରା-ଏ-ମହରମ। ଏଥର ପୂରା ଖବର। ସ୍କୁଲ ପଢ଼ା ବହିଥି ଭୁଲ ଥିବାର ଘଟଣା ଲାଗି ଗଠିତ ଉଚ୍ଚସ୍ତରୀୟ କମିଟି ଆଏଜ୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ତଦନ୍ତ ରିପୋର୍ଟ ଦେଇଛନ୍। କମିଟିର ସୁପାରିଶ ଆଧାରଥି ମୁଖ୍ୟମନ୍ତ୍ରୀ କାର୍ଯ୍ୟାନୁଷ୍ଠାନ ନେଇଛନ୍। ଉନ୍ନୟନ କମିଶନରଙ୍କର ଅଧ୍ୟକ୍ଷତାଥି ହେଇଥିବାର କମିଟିର ରିପୋର୍ଟ ମିଲବାର ଉତରୁ ଶିକ୍ଷକ ଶିକ୍ଷା ନିର୍ଦ୍ଦେଶାଳୟର ସେତେବେଲର ନିର୍ଦ୍ଦେଶକ ଆଉ ତିନ୍ ଜଣ ସହକାରୀ ନିର୍ଦ୍ଦେଶକଙ୍କୁ ନିଲମ୍ବିତ କରାଯାଇଛେ। ଇତାର ଛଡ଼ା ଆଉ ଛଅ ଜଣ ସହକାରୀ ନିର୍ଦ୍ଦେଶକଙ୍କର ବିରୋଧଥି ଆଇନ ଶୃଙ୍ଖଳାଗତ କାର୍ଯ୍ୟାନୁଷ୍ଠାନ ମୂଲ ରହିଛେ। ଛୁଆମାନଙ୍କର ଶିକ୍ଷାଥି ଉନ୍ନତି ଆଉ ଭୁଲକେ ସୁଧରାବାର ଲାଗି କମିଟି ଦେଇଥିବାର 14ଟା ସୁପାରିଶକେ ରାଜ୍ୟ ସରକାର କାର୍ଯ୍ୟକାରୀ କରବେ। ଭବିଷ୍ୟଥି କେନ୍ସି ପଢ଼ା ବହିଥି ଭାଷା, ଚିତ୍ର, ତଥ୍ୟ ଆଉ ଛାପାର ବାବଦେ ଜରୁରୀ ଅନୁମୋଦନ ବିନା ପ୍ରିଣ୍ଟିଂ ପ୍ରେସକେ ଯାଇ ନାଇଁ ପାରେ ବୋଲି ମୁଖ୍ୟମନ୍ତ୍ରୀ କାର୍ଯ୍ୟାଳୟ ତରଫୁ ସ୍ପଷ୍ଟ ନିର୍ଦ୍ଦେଶ ଦିଆଯାଇଛେ। ଛାତ୍ରଛାତ୍ରୀମାନଙ୍କର ଶିକ୍ଷାକେ ନେଇକରି କେନ୍ସି ପ୍ରକାରର ଅବହେଳା ବରଦାସ୍ତ କରା ନାଇଁ ଯାଏ ବୋଲି ରାଜ୍ୟ ସରକାରଙ୍କର ତରଫୁ କୁହାଯାଇଛେ। ରାଏଜ୍ୟେ ଶିଳ୍ପାୟନକେ ଆହୁରି ବରକସ୍ କରବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଭୁବନେଶ୍ୱରନୁ ସିଆଇଆଇ ପୂର୍ବ ଆଞ୍ଚଲିକ ପରିଷଦର ବୈଠକଥି ଯୋଗ ଦେଇଛନ୍। ରାଏଜ୍ୟେ ନୂଆ ଶିଳ୍ପ ପ୍ରତିଷ୍ଠା, ପୁଞ୍ଜିନିବେଶ ବଢ଼ାବାର ଆଉ ପୂର୍ବ ଭାରତନୁ ଶିଳ୍ପାୟନର ସମ୍ଭାବନା ଉପରେ ବୈଠକଥି ବିସ୍ତୃତ ଭାବେ ଆଲୋଚନା ହେଇଛେ। ରାଜ୍ୟ ସରକାରଙ୍କର ଶିଳ୍ପକେ ସୁହାଲା ବାଗିର୍ ନୀତି ଆଉ ସହଜିଆ ବ୍ୟବସାୟ ପରିବେଶ ଲାଗି ବହୁତଟି ଶିଳ୍ପ ସଂସ୍ଥା ଓଡ଼ିଶାନୁ ନିବେଶ କରବାର୍ ଲାଗି ମନ୍ ବନେଇଥିବାର ବୈଠକନୁ ଜଣାପଡ଼ିଛେ। କାର୍ଯ୍ୟକ୍ରମଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ओडिशा अब रिसोर्स बेस्ड इकोनॉमी से वैल्यू एडेड मैन्युफैक्चरिंग इकोनॉमी की तरफ बढ़ रहा है। स्टील, एल्यूमिनियम, केमिकल्स और टेक्सटाइल क्षेत्र में भी वैल्यू चेन बनाई जा रही है। पारादीप एक बहुत बड़ा पेट्रोकेमिकल्स जो 60,000 करोड़ की बहुत बड़ा हब भी बनते जा रहा है। सेमीकंडक्टर और इलेक्ट्रॉनिक्स जैसे फ्यूचर ओरिएंटेड सेक्टर्स पर भी ध्यान दिया जा रहा है, क्योंकि अगले दशक के कालखंड में ओडिशा को समृद्ध ओडिशा बनाना है। समृद्ध ओडिशा के लिए हमारे राज्य की अर्थनीति को 2036 तक 500 बिलियन अमेरिकी डॉलर अर्थनीति बनाना है और 2027 तक 1.5 ट्रिलियन डॉलर इकोनॉमी तक हमको पहुंचाना है। ତାମିଲନାଡୁର ତିରୁଭଲ୍ଲୁରଠାନେ ଗ୍ୟାସ୍ ଲିକ୍ ଦୁର୍ଘଟଣାଥି ଓଡ଼ିଆ ଶ୍ରମିକଙ୍କର ମୃତ୍ୟୁ ସଂଖ୍ୟା 11କେ ବଢ଼ିଛେ। ରାଜ୍ୟ ସରକାରଙ୍କର ତରଫୁ ଗୁଟେ ତିନ୍ ଜନିଆ ବରିଷ୍ଠ ଅଧିକାରୀ ଦଲ ଘଟଣା ଜାଗାକେ ଯାଇକରି ସେନର ପ୍ରଶାସନ ସହିତ ତାଲମେଲ ରଖିକରି ପ୍ରଭାବିତ ଓଡ଼ିଆ ଶ୍ରମିକମାନକୁ ସବୁ ପ୍ରକାରର ସହଯୋଗ ଯୋଗେଇ ଦେଇଛନ୍। ଜୀବନ ହରେଇଥିବାର ଓଡ଼ିଆ ଶ୍ରମିକମାନଙ୍କର ପରିବାର ଲୁକର ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 10 ଲାଖ ଟଙ୍କାର ସାହାଯ୍ୟ ଘୋଷଣା କରିଛନ୍। ଇନୁ ଜନେଇ ଦିଆଯାଇପାରେ ଯେ ତାମିଲନାଡୁର ତିରୁଭଲ୍ଲୁରଠାନେ ଗଲା 21 ତାରିଖ ଗୁଟେ କାରଖାନାଥି ଏମୋନିଆ ଗ୍ୟାସ୍ ଲିକ୍ ହେବାନୁ ଦୁର୍ଘଟଣା ଘଟିଥିଲା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବାର ରଏବାର ଦିନର ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ଭାବ୍ ଦିଆନିଆ କରବେ। ଇଟା ତାକର 135 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR News website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ ବିଭାଗ, ଡିଡି ନ୍ୟୁଜ୍, ପିଏମଓ ଅଫିସ୍ ଆଉ ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ ଆଏଜ୍ ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନୁ 2023 ଆଉ 2024 ବଛର ଲାଗି ରାଜ୍ୟ ଚଳଚ୍ଚିତ୍ର ପୁରସ୍କାର ଦିଆଯାଉଛେ। କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଇ ପୁରସ୍କାର ଦଉଛନ୍। ଗଲାକାଲି ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ 2 ବଛର ଲାଗି ଇ ପୁରସ୍କାର ଘୋଷଣା କରିଥିଲେ। 2023 ବଛର ଲାଗି ପୁଷ୍କରା ଆଉ ମାଇ ସୁଇଟ୍ ହାଉସ୍ ୱାଇଫ୍‌କେ ଶ୍ରେଷ୍ଠ ଚଳଚ୍ଚିତ୍ର ପୁରସ୍କାର ମିଲିଥିବାର ବେଲେ ପୁଷ୍କରାର ଅଭିନେତ୍ରୀ ସୁପ୍ରିୟା ଆଉ ମାଇ ସୁଇଟ୍ ହାଉସ୍ ୱାଇଫ୍‌ର ଅଭିନେତ୍ରୀ ନୈନା ଦାସକୁ ଶ୍ରେଷ୍ଠ ଅଭିନେତ୍ରୀ ଆର୍ ଧୋ ରେ ବାବୁ ଧୋ ଚଳଚ୍ଚିତ୍ର ଲାଗି ହରିହର ମହାପାତ୍ରଙ୍କୁ ଶ୍ରେଷ୍ଠ ଅଭିନେତା ପୁରସ୍କାର ମିଲିଛେ। ସେନ୍ତା 2024 ବଛର ଲାଗି ଆଶ୍ରମ ଶ୍ରେଷ୍ଠ ଚଳଚ୍ଚିତ୍ର, ପାୱାର ଚଳଚ୍ଚିତ୍ର ଲାଗି ବାବୁସାନ ଶ୍ରେଷ୍ଠ ଅଭିନେତା ଆଉ ଭଗିଆ ଭାରିଜା ଲାଗି ଦେବଯାନୀ ଦେହୁରିଆଙ୍କୁ ଶ୍ରେଷ୍ଠ ଅଭିନେତ୍ରୀ ପୁରସ୍କାର ମିଲିଛେ। ଇ ଅବସରେ ମୁଖ୍ୟମନ୍ତ୍ରୀଙ୍କର ସହିତେ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ, ଶିଳ୍ପମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁ, ବିଧାୟକ ସିଦ୍ଧାନ୍ତ ମହାପାତ୍ର, ଆକାଶ ଦାସ ନାୟକ ଆଉ ବାବୁ ସିଂ ପ୍ରମୁଖ ଯୋଗ ଦେଇଛନ୍। ବିଶିଷ୍ଟ ସାହିତ୍ୟିକ ଆଉ ବନ୍ଦେ ମାତରମ୍‌ର ରଚୟିତା ବଙ୍କିମ ଚନ୍ଦ୍ର ଚଟ୍ଟୋପାଧ୍ୟାୟଙ୍କର ଜୟନ୍ତୀ ଅବସରେ ଆଏଜ୍ ରାଜ୍ୟବାସୀ ଶ୍ରଦ୍ଧାଞ୍ଜଳି ଜନଉଛନ୍। ଦେଶର ସାହିତ୍ୟ ଆଉ ରାଷ୍ଟ୍ରବାଦୀ ପରମ୍ପରାଥି ତାଙ୍କର ବହୁତଟେ ଅବଦାନ ରହିଛେ। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ତାଙ୍କୁ ଶ୍ରଦ୍ଧାଞ୍ଜଳି ଜନେଇକରି କହିଛନ୍, ତାଙ୍କର ଅମର ସୃଷ୍ଟି ଦେଶବାସୀଙ୍କର ମନ ଭିତରେ ରାଷ୍ଟ୍ରପ୍ରେମ ଆଉ ଜାତୀୟ ଚେତନାର ସଞ୍ଚାର କରବାର ସହିତେ ସ୍ୱାଧୀନତା ଆନ୍ଦୋଳନକେ ନୂଆ ଦିଗ୍ ଦେଇଥିଲା। ଭାରତର ବୌଦ୍ଧିକ, ସାହିତ୍ୟିକ ଆଉ ରାଷ୍ଟ୍ରବାଦୀ ଐତିହ୍ୟଥି ତାଙ୍କର ଅବଦାନ ସବୁବେଲେ ଅମର ଆଉ ପ୍ରେରଣାଦାୟୀ ହେଇକରି ରହେବା ବୋଲି ଶ୍ରୀ କମ୍ଭମପାଟି କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ନିଶା ନିବାରଣ ବାବଦେ ସଚେତନତା ସୃଷ୍ଟି କରବାର ଉଦ୍ଦେଶ୍ୟଥି ଆଏଜ୍ ଅନ୍ତର୍ଜାତୀୟ ବେଆଇନ ନିଶା ଦ୍ରବ୍ୟ କାରବାର ବିରୋଧୀ ଦିବସ ପାଳନ କରାଯାଉଛେ। ମାନସିକ ସ୍ୱାସ୍ଥ୍ୟ ଆଉ ଜନସାଧାରଣଙ୍କର ସୁରକ୍ଷାକେ ପ୍ରାଥମିକତା ଦିଆଯିବାର ସହିତେ ନିଶା ଦରବ ଆଉ ଅପରାଧ ମାମଲାକେ ନଜରଥି ରଖିକରି ଇ ବଛର ଇ ଦିବସର ବିଷୟବସ୍ତୁ ରହିଛେ ବିଶ୍ୱ ନିଶା ସମସ୍ୟା, ନୂଆ ଆହ୍ୱାନ ଆଉ ନବସୃଜନଥି ସମାଧାନ। ମିଳିତ ଜାତିସଂଘ ତରଫୁ 1987 ମସିହାନୁ ମାଦକ ଦ୍ରବ୍ୟ ସେବନ ଆଉ ଚୋରାଚାଲାଣ ବାବଦେ ଲୁକ୍କୁ ସଚେତନ କରବାର୍ ଲାଗି ଇ ଦିବସ ପାଳନ କରାଯାଉଛେ। ବିଶ୍ୱ ଡ୍ରଗ୍ସ ରିପୋର୍ଟ ଅନୁସାରେ ପୁର୍ଥିନୁ ବଛରକ 3 କୋଟି 50 ଲାଖ ଲୋକ୍ ଇତାର ଶିକାର ହେଉଛନ୍। 2017 ମସିହାର ତଥ୍ୟ ଅନୁସାରେ 1 କୋଟି 10 ଲାଖ ଲୋକ୍ ନିଶା ଇଞ୍ଜେକ୍ସନ ବ୍ୟବହାର କରିଥିଲେ। ନିଶା ନିବାରଣ ଲାଗି ରାଜ୍ୟ ସରକାର ଦିଶା ଯୋଜନା ଜରିଏ 11ଟା ନିଶାମୁକ୍ତି କେନ୍ଦ୍ର ଥାପନା କରିଛନ୍। ଇତାର ସହିତେ ନିଶା କରୁଥିବାର ଲୋକମାନଙ୍କୁ ନିଶା ନିବାରଣ, ସେମାନଙ୍କର ପୁନର୍ବାସ, ବିକାଶ ଆଉ ସୁରକ୍ଷା ଦିଗେ ଭିନ୍ ଭିନ୍ ପଦକ୍ଷେପ ଭିଲ୍ ନଉଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ତାଙ୍କର ବାର୍ତ୍ତାଥି କହିଛନ୍, ଜୁଆନ ପିଢ଼ିଙ୍କୁ ନିଶାମୁକ୍ତ ଆଉ ସୁସ୍ଥ ସମାଜ ଗଠନ ଲାଗି ସଚେତନ ହେବାର୍କେ ପରାମର୍ଶ ଦେଇଛନ୍। ନିଶାମୁକ୍ତ ଜୀବନଶୈଳୀ ଅପନେଇକରି ଯୁବ ସମାଜକେ ନିଶାର କୁପ୍ରଭାବନୁ ସୁରକ୍ଷିତ ରଖବାର ସହିତେ ଗୁଟେ ସୁସ୍ଥ, ସଶକ୍ତ ଆଉ ସମୃଦ୍ଧ ଓଡ଼ିଶା ଗଠନ ଲାଗି ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ଜ୍ୟେଷ୍ଠ ମାସର ଉଜଲ ପକ୍ଷର ଦ୍ୱାଦଶୀ ତିଥି ଅବସରେ ପୁରୀ ଶ୍ରୀମନ୍ଦିରନୁ ଆଏଜ୍ ଚମ୍ପକ ଦ୍ୱାଦଶୀ ନୀତି କରାଯାଉଛେ। ପରମ୍ପରା ଅନୁସାରେ ଗଲାକାଲି ରୁକ୍ମିଣୀ ହରଣ ଆଉ ବିହା ନୀତି କରାଯାଇଥିଲା। ଆଏଜ୍ ମଙ୍ଗଳ ଆଳତି ନୀତି ଉତ୍ତରୁ ମହାପୁରୁ ଦକ୍ଷିଣୀ ଘରକେ ବିଜେ କରିଛନ୍। ମଧ୍ୟାହ୍ନ ଧୂପ ଆଉ ଜାତ ଭୋଗ ଶେଷ ହେବାର ଉତ୍ତରୁ ଦକ୍ଷିଣୀ ଘରେ ଭୋଗ ନୀତି କରାଯାଇଛି। ଇତାର ଉତ୍ତରୁ ମହାପୁରୁଙ୍କର ବନ୍ଦାପନା କରାଯାଇକରି ଶ୍ରୀନହରକେ ବିଜେ କରାଯିବା। ଗଜପତି ମହାରାଜା ଶ୍ରୀନହରନ ମହାପୁରୁମାନଙ୍କର ଖାସ୍ ବନ୍ଦାପନା ନୀତି କରବେ। ଇତାର ଉତ୍ତରୁ ମହାପୁରୁମାନେ ଜମ୍ବେଶ୍ୱର ମନ୍ଦିରକେ ବିଜେ କଲା ଉତ୍ତରୁ ପଞ୍ଚାଗ୍ରାସୀ ନୀତି କରାଯିବା। ବିଦ୍ୟୁତ୍ ଆଉ ବୈଦ୍ୟୁତିକ ଉପକରଣ ଠିକ୍ ଭାବେ ବ୍ୟବହାର କରବାର ସହିତେ ବିଦ୍ୟୁତ୍ ଆଘାତନୁ ବଞ୍ଚିବାର ଉଦ୍ଦେଶ୍ୟଥି ଆଏଜଠାନୁ ଜୁଲାଇ 2 ତାରିଖ ତକ୍ ଶକ୍ତି ବିଭାଗ ତରଫୁ ଜାତୀୟ ବିଦ୍ୟୁତ୍ ସୁରକ୍ଷା ସପ୍ତାହ ପାଳନ କରାହେବା। ଆଜିର ସଚେତନତା ଆଏବା କାଲିର ସୁରକ୍ଷା, ଆସୁନ୍ ଆମେ ସଭେ ମିଶିକରି ବିଦ୍ୟୁତ୍ ସର୍ଟ ସର୍କିଟନୁ ହେଉଥିବାର ଅଗ୍ନିକାଣ୍ଡକେ ରୋକମା ବାର୍ତ୍ତା ନେଇକରି ଇ ହପ୍ତା ପାଳନ କରାଯିବା। ଇ ହପ୍ତାଥି ବୈଦ୍ୟୁତିକ ଉପକରଣମାନଙ୍କର ସଠିକ୍ ବ୍ୟବହାର, ସେମାନଙ୍କର ଯାଞ୍ଚ ଆଉ ବିଦ୍ୟୁତ୍ ଆଘାତ ପାଇଥିବାର ପୀଡ଼ିତମାନଙ୍କୁ ଉଦ୍ଧାର ବାଗିର ଭିନ୍ ଭିନ୍ ବିଷୟଥି ସଚେତନ କରାଯିବା। ଢେଙ୍କାନାଲନ ଥିବାର ଭାରତୀୟ ଜନସଞ୍ଚାର ସଂସ୍ଥାନ, IIMC ଥି 2026-27 ଶିକ୍ଷା ବଛର ଲାଗି ନାଁ ଲେଖା ପ୍ରକ୍ରିୟା ଜାରି ରହିଛେ। ଆଏବା ମାସ 3 ତାରିଖ ସକାଲର 11 ବଜେ ପତ୍ର ସୂଚନା କାର୍ଯ୍ୟାଳୟ ଭୁବନେଶ୍ୱର, ଆକାଶବାଣୀ କାର୍ଯ୍ୟାଳୟ ସମ୍ବଲପୁର ଆଉ 17 ତାରିଖ IIMC Dhenkanal ପରିସରନୁ ସ୍ପଟ୍ ଆଡମିସନ୍ ଆଉ ସାକ୍ଷାତକାର ହେବା। ଇଚ୍ଛୁକ ଛାତ୍ରଛାତ୍ରୀମାନେ 99378 81285 ନମ୍ବରଥି ଯୋଗାଯୋଗ କରିପାରବେ। ସାରା ଦେଶେ ଆଏଜ୍ ଆସୁରାଏ ମହରମ ଶ୍ରଦ୍ଧାର ସହିତ ପାଲନ କରାଯାଉଛି। ଇ ଦିନେ ପ୍ରଫେଟ୍ ମହମ୍ମଦଙ୍କର ନାତି ହଜରତ ଇମାମ ହୁସେନ ଆଉ ତାଙ୍କର ସାଥୀମାନେ ସତ୍ୟ, ଧର୍ମ ଆଉ ନ୍ୟାୟ ଲାଗି ନିଜର ଜୀବନ ହାରିଥିବାର ଘଟଣାକେ ସୁର୍ତ୍ତା କରାସି। ଇ ଅବସରେ ଭିନ୍ ଭିନ୍ ଜାଗାନ ତାଜିଆ ଶୋଭାଯାତ୍ରା କରାଯାଉଛି। ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ଆଉ ଡାକ୍ତରଖାନା ପ୍ରେକ୍ଷାଳୟନୁ ଜିଲ୍ଲାସ୍ତରୀୟ ମେଧାବୀ ଛାତ୍ରଛାତ୍ରୀ ସମ୍ବର୍ଦ୍ଧନା ସମାରୋହ ହେଇଯାଇଛି। କାର୍ଯ୍ୟକ୍ରମଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଉ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କୃତି ଛାତ୍ରଛାତ୍ରୀମାନଙ୍କୁ ସମ୍ବର୍ଦ୍ଧିତ କରିଥିଲେ। ଇ ବଛର ମେଟ୍ରିକ ପରୀକ୍ଷାଥି ବଢ଼ିଆ ପ୍ରଦର୍ଶନ କରିକରି A1 grade ହାସଲ କରିଥିବାର ଜିଲ୍ଲାର 211 ଜଣ କୃତି ଛାତ୍ରଛାତ୍ରୀଙ୍କୁ ଇ ଅବସରେ ସେମାନଙ୍କର ସଫଳତା ଲାଗି ସମ୍ବର୍ଦ୍ଧିତ କରାଯାଇଥିଲା। ରାଜ୍ୟେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ସକ୍ରିୟ ରହିଛେ। ଆଏବା 24 ଘଣ୍ଟା ଭିତରେ ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ସମ୍ବଲପୁର, ଦେବଗଡ଼ ସହିତ ଅନେକଟା ଜିଲ୍ଲାନୁ ଜବର ଧୁକାଗଡ୍ଡି ସାଙ୍ଗେ ଚଡ଼କ ମାରବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ସ୍କୁଲ ପଢ଼ା ବହିଥି ଭୁଲ ଘଟଣା ଲାଗି ଗଠିତ ଉଚ୍ଚସ୍ତରୀୟ କମିଟି ରାଜ୍ୟ ସରକାରଙ୍କୁ ଦେଲେ ତଦନ୍ତ ରିପୋର୍ଟ। କମିଟିର ସୁପାରିଶ ଆଧାରଥି କାର୍ଯ୍ୟାନୁଷ୍ଠାନ ଲାଗି ଦେଲେ ନିର୍ଦ୍ଦେଶ। ଭୁବନେଶ୍ୱର ଲୋକସେବା ଭବନନୁ 2023 ଆଉ 2024 ବଛର ଲାଗି ରାଜ୍ୟ ଚଳଚ୍ଚିତ୍ର ପୁରସ୍କାର ଦଉଛନ୍ ମୁଖ୍ୟମନ୍ତ୍ରୀ। ଆଉର୍ ସାରା ଦେଶେ ଆଜ୍ ପାଲନ କରାଯାଉଛେ ଆସୁରା-ଏ-ମହରମ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।